ପ୍ରିୟ ଦର୍ଶକ ବନ୍ଧୁ, ମୁଇଁ ଆପଣଙ୍କର ପ୍ରିୟ ଏସ୍ କେ ପତି, ଆଉ ଆପଣମାନେ ବହୁତ ଭଲରେ ଥିବେ ବୋଲିକରି ମୋ ଆଶା ବିଶ୍ୱାସ। ଆଦର୍ଶ ସମାଜ, ଯାହାକି ବହୁତ ଦିନ ପରେ ଯାହାକି ଆଉ ଗୋଟେ ନୂଆ ବ୍ଲଗ୍ରେ ଆପଣମାନଙ୍କୁ ସ୍ୱାଗତ କରୁଛେ। ଆଉ ଆଜି ତ ଥିଲା ଯାହାକି ଝିତ୍ରି ଧୂଳାରେ ଆମର ପ୍ରୋଗ୍ରାମଟା ଅଲରେଡ଼ି, ଆଉ ଗିରି ଗୋବର୍ଦ୍ଧନ ପୂଜା ଲକ୍ଷେ ଯାହାକି ବହୁତ ସୁନ୍ଦର ଭାବରେ ସରିଯାଇଛି। ଆଉ ଚଲନ୍, କାଣା କାଣା ହଉଛି, ବହୁତ ଦିନ ପରେ ସମସ୍ତଙ୍କ ସଙ୍ଗେ ଭେଟ ସାକ୍ଷାତ ହେମା ଯାହାକି। ଆଉ ଚଲନ୍, ଭିଡ଼ିଓରେ ଲାଗି ତ। ଆମର ପେଣ୍ଟିଂ ରୁମ୍ର ଦେଖୁଥିବେ, ଯାହାକି ପିକଅପ୍ କାଜି କରି ହେଇଥିଲୁ ଏଇ ଜାଗାରେ। ଆଉ ପୁରା ବହୁତ ସୁନ୍ଦର ଜାଗାରେ ପେଣ୍ଟିଂ ବେଲେ ନାଟଟା ବି ହେଇଥିଲା, ଯାହାକି ଆମ୍ ଗଛ୍ ପୁରା ସବୁ ଏରିଆରେ ପୁରା ଭରପୁର ମାତ୍ରାରେ ଅଛି ପୁରା। ଆଉ ଦେଖୁଛେଁ ମୁଇଁ ଆପଣକେ କେନ୍ ଜାଗାରେ ଆମର ପ୍ରୋଗ୍ରାମଟା ହେଇଥିଲା ଯେ, ଅଲରେଡ଼ି ସେ ଜାଗାରେ ଆମର ପ୍ରୋଗ୍ରାମଟା ହେଇଥିଲା, ଦେଖୁଥିବେ। ଆଉ ସେ ଜାଗାରେ ଭଗବାନ ଗିରି ଗୋବର୍ଦ୍ଧନଙ୍କ ତାଙ୍କର ପୂଜା ହେଇଥିଲା ଅଲରେଡ଼ି। ଆଉ ଏଇ ପାଖେ ଅନ୍ନର ଛତ୍ରର ବ୍ୟବସ୍ଥା ଥିଲା ସେଟା, ଯାହାକି ସମସ୍ତଙ୍କର କାଜେ ଅନ୍ନ ଛତ୍ରର ବ୍ୟବସ୍ଥା ବି ଥିଲା ଅଲରେଡ଼ି। ଆଉ ଚଲନ୍ ପେଣ୍ଟିଂ ରୁମ୍କେ ଆମର, ଯାହାକି ସବକର ସାଙ୍ଗେ ଟିକେ ଆଜି ଭେଟ ସାକ୍ଷାତ ହେମା ଅଲରେଡ଼ି। ଆର୍ ଆମର ଇଫା ତାକର ଦୁଇ ବାପୁ, ଇଏ ଦୁଇ, କେନ୍ ବାପୁ ଆଏ କେନ? ଦୁଇ ବାପୁ। ଦୁଇ ବାପୁ ଛଡ଼ା ଛୁଡ଼ି କରୁଛନ୍ ତାକର। ଆଉ ଆଜ୍ କେନ୍ତା ଏତ୍କି ସକାଳ ପତର ହେଲ ଆଜ୍ଞା? ଆଜ୍ ସକାଳ ପତର ରହିଗଲି, ମ୍ୟାନେଜର ଆଜ୍ଞା ଘରକେ ଗଲେ। ଆଜ୍ଞା। ହେଥିଲାଗି ସକାଳ ପତର କରିଦେସି ନା ବେଲି ଆଜ୍ଞା। ଆଜ୍ଞା, ଆଜ୍ଞା। ଦର୍ଶକ ମାନେ ଟିକେ ବେଶୀ ବେଶୀ ଥିଲେ ତ। ସାର୍। ହେଥିଲାଗି ରହିଯାଏସି ବେଲି। ଲାଷ୍ଟ ସିନ୍ ଟିକେ ଦେଖବାର୍ ଲାଗି ଦର୍ଶକ ମାନେ ଚାହୁଁଥିଲେ। ଆଜ୍ଞା, ଆଜ୍ଞା। ଲାଷ୍ଟ ସିନ୍ କରିଲି ହେଥିଲାଗି। ଆଉ ଆଜି ଗୋଟେ ଦର୍ଶକ ବନ୍ଧୁ ମାନକେ ନୂଆଟା ଗୋଟେ ଭେଟି ଦେଇଛନ୍ ଯେ ସେଟା କେନ୍ତା କେତେ ଦର୍ଶକ ମାନକେ ଖୁସ୍ କରବେ ବୋଲିକରି ଆମର ଆଶା ଅଛି। ମୁଇଁ ତ ମୋର ବହୁତ ଆଶା ଅଛି ଆଜ୍ଞା। ଦର୍ଶକ ବନ୍ଧୁ ମାନକେ ମୋର ନମସ୍କାର। ଆଜ୍ଞା। ଆଉ କଲା ଜୀବନରେ ତ ମୁଇଁ ନିଜେ କହି ନାଇଁ ପାରେ କି ଯେ ମୁଇଁ ଦର୍ଶକକେ ଖୁସ୍ କରିଦେଲି ବୋଲିକରି। ଆଜ୍ଞା। ସେମାନେ ଖୁସ୍ କରି କରି କମେଣ୍ଟ ଦେବେ ସେଟା କମେଣ୍ଟ ସେକ୍ସନରେ। ଆଜ୍ଞା। ଆଉ ଲାଇକ୍ କରବେ ପତି ଆଜ୍ଞା, ଏସ୍ କେ ପତି ଚ୍ୟାନେଲରେ ସେୟାର କରବେ ଆଉ କମେଣ୍ଟ ମାଧ୍ୟମରେ ପତି ଆଜ୍ଞା ଏକା ଜଣାବେ ସେଟା। ତ ଆଜି ଆଦିବାସୀ ବାହାରିଥିଲି। ଆଜ୍ଞା, ଆଜ୍ଞା। ଆଦିବାସୀ ବାହାରିଥିଲି, ହିରୋ ହିରୋଇନ ପାଖକେ ଯାଇଥିଲି ଆଦିବାସୀ ଗେଟଅପରେ। ଆଜ୍ଞା। ତ ବହୁତ ଖୁସି ଲାଗଲା ବୋଲେ ତ ମତେ। ଆଉ ଦର୍ଶକ ମାନେ ବି ମାହୋଲଟା ଜଣା ପଡ଼ଲା ଯେ ଖୁସି ଲାଗୁଥିଲେ। ଆଜ୍ଞା, ଆଜ୍ଞା। କିନ୍ତୁ ସେମାନଙ୍କର କମେଣ୍ଟ କାଣା ଆସବା ଆଜ୍ଞା, ସେଟା ଦର୍ଶକ ବନ୍ଧୁ ଉପର କଥା ହେ। ନିହାତି, ଆଜି ତ ଅପଲୋଡ ହେଇ ସାରଲା ନା ଅଲରେଡ଼ି। ହଁ। ଚ୍ୟାନେଲରେ। ଆଉ କେନ୍ତା ଭଲ ପାଇବା ଦଉଛନ୍ ଯେ ଦେଖମା, ନାଇଁ କି? ଦେଖମା, ହଏ, ତାପରେ ଜାଣମା ଯେ କି କାଣା ଭଲ ପାଉଛନ୍, ଆମକେ କେତେ ଭଲ ପାଉଛନ୍। ସେ ଯେନ୍ ଜିନିଷଟା ମୁଇଁ ଦେଖିଥିଲି, ପରଫରମାନ୍ସଟା ଦେଖିଥିଲି, ସେଟାକେ କେତେ ମାନେ ଦର୍ଶକ ପ୍ୟାର କରୁଛନ୍, ଚାହୁଁଛନ୍ କେତେ, ସେଟା ଜଣା ପଡ଼ବା। ଆଜ୍ଞା, ଆଜ୍ଞା। ଆଉ ଆର୍ କାଣା ନୂଆଟା ଭାବିଛନ୍ ଆଜି କରବାକେ ଯେ କି? ଆଜି ଗୋଟେ ଭାବିଛେଁ ଆଜ୍ଞା, ଆଜି ବାଏରି ରୋଲ୍ ଗୋଟେ କରବି ବୋଲିଛେଁ। ଆଜ୍ଞା, ଆଜ୍ଞା। ତାପରେ ନେକ୍ସଟ ଆଉ ଗୋଟେ ଦିନ ବାଏରି ରୋଲ୍, ତାପରେ ଗୋଟେ ମଦୁଆ ରୋଲ୍ କରବି ବୋଲି ଭାବିଛେଁ ଆଜ୍ଞା। ଆଜ୍ଞା, ଆଜ୍ଞା। ହଁ, ମଦୁଆ। ବୋଇଲେ ଗୋଟେ ଦିନେ ଗୋଟେ ଏକା ହେବା? ହଁ, ଗୋଟେ ଦିନେ ଗୋଟେ ଏକା ଚାଲିଥିବା ଏନ୍ତା। ହଁ, ଗୋଟେ ଗୋଟେ ତ ଏନ୍ତା ତ ପାଞ୍ଚ ସାତଟା ହେଇଗଲା ନା। ଆଜ୍ଞା, ଆଜ୍ଞା। ଆଜି ଗୋଟେ ସଙ୍ଗେ ସାତଟା ହେଇଗଲା ନା। ଆଜ୍ଞା। ଆଉ ଦୁଇ ତିନିଟା ବି ହେବା। ଗୋଟେ ଦିନେ ଦର୍ଶକ ମାନେ ଗୋଟେ ଗେଟଅପରେ ଦେଖମା ହୋ। ଆଜ୍ଞା, ଆଜ୍ଞା। ହେଟା ଲାଗି ଆମର ବାବା ଚାହୁଁଛନ୍। Sir, sir. ଆଜ୍ଞା, ଯେନ୍ତା କି ଦର୍ଶକକେ ଖୁସି କରବା ଲାଗି। ଆଉ ଯେନ୍ ଗାଁରେ ବି ଯଦି ଆର୍ ଚାହୁଁଛନ୍, ସେ ଦ୍ୱିତୀୟ ନମ୍ବର ଗେଟଅପ୍ ବି ଦେଖାବାକେ ଚାହିଁବେ, ନାଇଁ କି? ଦ୍ୱିତୀୟ ନମ୍ବର ଗେଟଅପ୍ ବି ଦେଖାବାକେ ଚାହିଁବି। ଆରୁ ଏ ଦିନ ଗୋଟେ ବାପା ବି ନି ରଖେ ଆଜ୍ଞା, ପାଞ୍ଚ ସାତଟା ବାପା ରଖବି। ହଁ। ଇ ବାପାକେ ବି ଚେଞ୍ଜ କରବି। ଆଜ୍ଞା, ଆଜ୍ଞା। ହଁ, ଇ ବାପାକେ ବି ଧରି ଚେଞ୍ଜ କରିଦେବି। Sir, sir, sir. ଓ, ଚେଞ୍ଜ କରିଦେଲି। ମା ଖାଲି ଥିବା, ବାପା ଚେଞ୍ଜ ହେବା। ବାପା ଚେଞ୍ଜ ନାଇଁ। ଓକେ, ମୁଇଁ ଚେଞ୍ଜ କରିନି। ହଁ। ଆର୍ ତଥାପି ମୋର ପାଖେ ମନ ନାଇଁ ମାନଲା, ଆର୍ ନି ଜାନି କରି ମୁଇଁ। ହଁ, ସେଟା ତ ରଖବ ନା ବାବା, ହେଟା ହେବା ନା। ଆଜ୍ଞା, ଆଜ୍ଞା। ଆଉ ଆମର ଦେଖୁଛନ୍ ଏଇଟା ମାନେ ସବ୍ ତାକର କାମ ମନ୍ଥି ବ୍ୟସ୍ତ ଖୁବ୍। କେଁ ହେଲା ଯେ ଖୁସ୍ ବି ଲାଗୁଛନ୍ ଏଇଟା ମାନେ, ଆରୁ ଝୁମରୁଛନ୍ ଆଜ୍ ରାତ ଯାକ ଖୁବ୍ କରି। ଇ ବହାଦି କାନରଟା ତାର ଅଲଜି ଗଲା ନା, ଦେଖୁଛ ଏଟା। ଲକ୍ଷ୍ମୀ କାଢୁଛନ୍ତି ତାଙ୍କ। କେମେ ଦୁଖୁଛେ? ଟାଙ୍ଗରି ଲୋକ ବି ଏନ୍ତି ଲଗେଇଛି କିଆ? ନୂଆ ନୂଆ ଭେଦେଇଛନ୍ ଯେ ଏଇଟା ବେଲେ ନୂଆ ନୂଆ ପିନ୍ଧିଲେ କେନ୍ତା ଲଟକି ଯେସି। ହଁ। ହେନ୍ତି ହେ। କେବେ ଭେଦ ହେଲୁ ଏଇଟା? ଏ ତ ମାସେ ପରେ ହେଇଛି। ହଁ। ମାସେ ପରେ ଦେଖୁଛ। ଆଉ ତମେ ଟିମ କେବେ ଭେଦ ହେଲ? ହେନ୍ତି ହେ। ଆମ୍ମା ଭେଦେଇ ଦେଲା। ଆରେ ଫାଲ ଦେଖନ୍, ଚିଙ୍ଗରି ବି ପୁରା ଭଲ ଅଛ ତ? ମୁଇଁ ବି ଭଲ୍ ଅଛେଁ। ଆର୍ ଆମର୍ ଚିଙ୍ଗରି କାଲି କେନ୍ କୋନେ ଶୁଇଥିଲା ଯେ ନି ଆସି ପାରି ନା ରାତି ନା। ଆସବି ଆସବି ବେଲା। ହେଁ, ପ୍ରତୀକ କେନ୍ କୋନେ ଶୁଇଥିଲା? ସେଟା ଆକ୍ଚୁଆଲି ନା, ସେନା କହି ଦଉଛେଁ, ହେନ୍ତା କିଛି କାମ ଥିଲା ହୋ। ହଁ। ଯେ ଘର୍ ଯାଇଥିଲା। ହଁ। ଘର୍ ଯାଇଥିଲା ଯେ ଆସବି ନା କହେଲା, ଆରୁ ମକେ 5 ବଜା ଆଡ଼େ ଫୋନ୍ କଲା, ନି ଯିପାର ନା କି କେଁ ବୋଲିକିନା। ହୋ ଯେ ମୁଇଁ ତ ଶୁଇଥିଲି, ରିସିଭ୍ ନି କରି। ପଛେ 7 ବଜା ନେ କଲ୍ କଲି, 7 ବଜା ନେ କଲ୍ କଲା କରି ବାହାର ହେନ୍ତା ଲେ, ନି ହେଲେ ନି ହେ ବେଲା, ହଁ, ବାହାରୁଛେଁ ବେଲା, ହେଁ। ଆରୁ ସେ ଅନ୍ତରା ସାଲେ ଶୁଇଦେଲା ନା କେଁ, ସକାଲେ ଉଠିଛେ। ହେ ରେ, ଅନ୍ତରା ସାଲେ ଶୁଇଦେଲୁ? ପଛେ 9 ବଜା ଫୋନ୍ କରୁଛି ତ ଘରେ ଶୁଇ ଦେଇଛେ ବୋଲଛତ ନା, ଡଗରେ ବୁଲଲା କାଁ? ଏ ୱାରେ, ମହା ମୁସ୍କିଲ କଥା ହେ। ଆଉ କାଲି ଆକ୍ଚୁଆଲି ଧୋକା ଦେଇଦେଲା ପୁରା। ଧୋକେବାଜ। ଆଉ ଆମର୍ ସଙ୍ଗେ ଆମର୍ ଦାଦା ଆଜି ଯୋଡ଼ି ହେଇଥିଲେ। ଦାଦା, ନମସ୍କାର ଦାଦା। ନମସ୍କାର। ଭଲ୍ ଅଛ ଦାଦା? ଭଲ୍, ଭଲ୍। ଆଉ ଯାହାକି ଆଜି ତ ପୁରା ଫାଷ୍ଟ କରି ଆମର୍ କୋଦଳା ନାଟରେ ଆଜି ଆସଲ। ହଁ। ଆଉ କେନ୍ତା ଲାଗଲା ସେ ବାବଦରେ ପଦେ କହ। ଭଲ୍ ଲାଗଲା ଆଜି। ଆର୍ ଦେଖବାର୍ ଲାଗି ଇଚ୍ଛା ଥିଲା, ଦେଖିନି ହଉତି। ଆଉ ଆମର୍ ପାଖେ ବି ହେଇଥିଲା, କର ମୁଇଁ ନି ଯାଇପାରି। ତ ଇନ ସୁଯୋଗ ମିଲଲା, ଇନ ସୁଟିଂ କଲି, ଭଲ୍ ଲାଗୁଛେ। ନିହାତି ଦା। ମାନେ ଆଜି 2-3 ଦିନ ମାନେ ଆଗରୁ ନାଟ ଦେଖିଥିଲି, ସେଥିଲାଗି ଟିକେ ଶୁଇ ବି ଦେଲି। ଆକ୍ଚୁଆଲି ଅନ୍ କରିଦେଇଥିଲେ ଆର୍ ଶୁଇ ଦେଇଥିଲେ ନା ଚଉକି ନା। ପୁରା ଘଣ୍ଟା ଘଣ୍ଟାର ରେକର୍ଡିଂ ଅଛେ, ବାକି ନାଟର ଏନ୍ଜୟ ବେଶୀ ଲୋକ୍ ବି ଭଲ୍ ଭାବରେ ଦେଖୁଥିଲେ ଆଜି। ଆଜ୍ଞା। ଆଉ ଭଲ୍ ଲାଗଲା। ନିହାତି ଦାଦା। ଆଉ ଏନ୍ତା ଆଗକେ ବଢ଼ିଥାଉ ତମର କଳା। ନିହାତି ଦାଦା। ଆଉ ଆମର ୟୁଟ୍ୟୁବର ମାନଙ୍କର ବି ସପୋର୍ଟ ଏନ୍ତା ସବୁଦିନ ଥାଉ। ନିହାତି ଦା। ତ ଖାସ୍ କରି ବେଲେ ପତି ଆଜ୍ଞାର ବ୍ଲଗ୍ ଥି ଆଜି ପହଲା ଟାଇମ୍ ଆସବି ମୁଇଁ। ନାଇଁ ଦାଦା, ନାଇଁ, ଡଙ୍ଗରିପଡ଼ା ଦିନ ଗୋଟେ ଆସିଥିଲା। ଏଇଟା 2 ନମ୍ବର। 2 ନମ୍ବର ଏଇଟା ଠାର। ଆଉ ଏଇଟା ଭାଇରାଲ ହବା ଜାଦା ନି କେଁ? ନିହାତି ଦା, ନିହାତି। ଆଜି ସକାଲେ କେନ ପ୍ରୋଗ୍ରାମ ଅଛି? ଆଜି ଆଜ୍ଞା ଆମର ଅଛି, କେ ଗାନରେ? ଜୟପାଟଣା ଆମଗୁଡ଼ା ଅଛି ଆଜି। ଆଜି ଆମଜୋର, ଆମଜୋର, ଆମଜୋର। ଆମଜୋର ଯିମା ଆଜି। ଆଉ ଦାଦାର ଚ୍ୟାନେଲ୍ କେ ବି ଏନ୍ତା ସପୋର୍ଟ କରୁଥାନ୍। ଆଉ ଆପଣଙ୍କର ଚ୍ୟାନେଲ୍ ଟିକେ କହିଦେଇଥାନ୍ ଦର୍ଶକ ବନ୍ଧୁମାନକେ। ମୋର ଚ୍ୟାନେଲ୍ ନାଁ ହେଲା ଷ୍ଟାର କଳାକାର। ଆଉ ଆପଣମାନେ ଭିଡ଼ିଓ ବି ଦେଖିଥିବେ ଷ୍ଟାର କଳାକାରର। ନିହାତି। ତ ଆଜି କୋଦୋବେଡ଼ାର ଅପଡେଟ୍ ଭିଡ଼ିଓ ମାନେ ଆସବା, ଯେତେ ବି ମାନେ ତାଙ୍କର ସିନ୍ ମାନେ ସବୁ, ସିନ୍ ମାନେ ସବୁ ଯେତେ ବି ସିନ୍ ଆସବା, ସବୁ ଭିଡ଼ିଓ ଅପଲୋଡ୍ ହେବା। ନିହାତି। ତ ଆପଣମାନେ ଦେଖିବେ ଆଉ କମେଣ୍ଟ ମାଧ୍ୟମରେ ଆମକେ ଜଣାବେ। କେନ୍ ଜାଗାରେ ଭୁଲ ଚୁକ୍ କାଣା ହଉଛି ନା କି ଦାଦା? ସେ ଜିନିଷଟା ଆମେ ଭୁଲ ଚୁକ୍ କମେଣ୍ଟ କଲେ ଏକା ଜାନମା। ତ ପତି ଆଜ୍ଞାକେ ବିଶେଷ ବିଶେଷ ଧନ୍ୟବାଦ, ଯେହେତୁ ତାଙ୍କର ବ୍ଲଗରେ ଆଜି ମକେ ମାନେ ନିହାତି ଦା, ଆଜି ଫେର୍ ବି ଅଛେଁ ବୋଲିକିରି ନି ତ ଫେର୍ ମୁଇଁ ଘର୍ ପଲେଇଥିସି ନା। ବେଲେ ପାଖରେ ଅଛେ କି ନି, ଏଥିର୍ କାଜେ। ଆଉ ଆଜି ସେମାନେ ବାଇକ୍‌ରେ ଆସଲେ, ଆଉ ନାଇଁ, ସବୁଦିନ ବାଇକ୍‌ରେ ଆସଲେ। ବାଇକ୍‌ରେ ଆସଲା କରି ଏକା ଭେଟଲି ସେମାନେ। ଆଉ ବହୁତ ଭଲ୍ ଲାଗଲା ଆଜି ପ୍ରୋଗ୍ରାମ। ଠିକ୍ ଅଛି ଦାଦା, ରହୁଛୁ, ନମସ୍କାର। ଆଉ ଆମର ଇଫାଲ ଅଛନ୍ ମାନେ, କେଁ ଲାଗେ ଅଲଗା ଅଲଗା ହଉଛ ଯେ ସବ୍? ବିଛିଡ଼ି ବିଛିଡ଼ି ଯାଉଛ ଯେ ମା ଝି ମାନେ କେଟା ମାନେ ଯେ? ନି ବିଛିଲା ନା, ଜାଗା ସର୍ଟେଜ ଥିଲା ତ, ହେଥି କାଜେ ଇନ ସେନେ ବଦଲା ବଦଲି ବସିଛୁ। ଓହୋ, ହେନ୍ତି ହେ। ହେ ସ୍ୱାଧି, କେନ୍ତା ହେଲା? ନି ଦେଖୁ ନା କେଫା? ୟା ବା ବା ବା। ହଁ। ବିଜୁଳି ଚକ୍ ଆଇସୁଡୁ ନି ଜେସି, ସେ ପ୍ୟାନ୍ କାର୍ଡ କେ ନି ଜେସି ବସ, ତାର ହେଟା ଗୁଏଲ ଲାଗଲା ପରା, ତାର ମୁହଁ ଫୁଲା ଫୁଲି। ଆର୍ ଝାଡୁ ବର। ଓ, ଝାଡୁ ବରସ କା? ଆରେ ଚିଙ୍ଗରି କାଲି କାହିଁ ଯାଇଥିଲା ହୋ? ଚିଙ୍ଗରି? ହଏ? କେଲ୍ ତାକର ଘରେ ଝଗଡ଼ା ହେଲା, କେନ୍ ଗୁଏଲ ଲାଗି ଯାଇଥିଲା। ଆର୍ ଖୁବ୍ ଗୁଏଲ ଲାଗି। ଆର୍ କେନ୍ ମଞ୍ଜିଲ ଯାଇଥିଲା? ଏ ମଞ୍ଜିଲ ପୁଣି ଗୁଏଲ ଲାଗି ଯାଇଥିଲା। ଆରେ। ସତେ? ତାର ବାବା କେ ହୁରି ପକଉଛନ୍। ତାର ଘର। ସତ୍ କଥା କହୁଛେ। ଭୂତି ନି ମିଲଲା ନା ଆଜ୍ଞା? ଆରେ, ଇ ଟାଙ୍ଗରି କେବେ ଇ କାନ ଭେଦ ହେଇଛେ ହୋ? ଟାଙ୍ଗରି? କୋଇରି? ବରବରଟା ପିନ୍ଧବି ବୁଆ ବେଲା ଆର୍ ହେଟା କାନେ ନାକେ ଭେଦି ହେଇଛେ। ଛୋଟ। ହେଟା ତ ଥିଲା ଘରକେ ଦିଛେଁ ବୋଲି କତେ ବରବରଟା ଭେଦିଛେ। କେଲ୍ ଗଲା ଆର୍ ଯେନ୍ ହିପା ସେ ଘିଚି ଦେଲା। ଭଗବାନ, ଏକ କାନ ଲିମି କର ଖେଇଛେ ନା। ମାହାରି କେ ନି ପଚରା, ତାକନ୍ ଥଣ୍ଡା ପାନି ଗୋଟେ ଧରେଇ ଦେଲା। ହଁ। ଆର୍ ତ ନେଇ ନିଷ୍କ ନା ଘରୁ। ଓହୋ, ଏମିତି। ଆରୁ ଆଜି ଆସନ୍ ଦର୍ଶକ ସମାଜ, ଯାହାକି ଆମଜୋର, ଯାହାକି ଏଟା ଜୟପାଟଣା ପାଖର। ଆରୁ ପୁରା ଫୁଲ୍ ମଜା, ଫୁଲ୍ ମସ୍ତି ହେବା ରେଡ଼ି। ଆରୁ ସରି ଯାଉଛେ ଆମର ପେଣ୍ଟିଂ ଖୋଲା ଖୋଲି, ରେଡ଼ି ବାହାରି ଦେମା ଆଜି। ଆଉ ଠିକ୍ ଅଛେ, ଚାଲୁନ୍ ଆର୍ ଆଗକେ ଆଗକେ ଦେଖୁଛେ ଆପଣମାନକେ କାଣା ଚାଲିଛେ ଯେ।